ହ୍ୟାଲୋ ଫ୍ରେଣ୍ଡସ୍, ଆମେ ଆଜି ଆସିଯାଇଛୁଁ ରାମ ଝରନା, ଯେନ୍ଟା କି ରାୟଗଡ଼ନେ ଅଛେ। ରାୟଗଡ଼ନୁ ବେଶୀ ଦୂର୍ ବି ନିନ, 15ନୁ 19 କିଲୋମିଟର ଦୂର୍ ଅଛେ। ଜରୁର୍ ଆସ୍ଲେ ରାୟଗଡ଼ ଟିକେ ବୁଲିକି ଯିବେ, ବଢ଼ିଆ ଜାଗାଟେ ଅଛେ। ଇଟା ସେ ବେଲର୍ ଷ୍ଟୋରି ଏ, ଯେତେବେଲେ ସୀତା ଆଉ ରାମ ବନବାସ ଯାଇଥିଲେ, ସେତେବେଲେ ଇ ଜଙ୍ଗଲେ ଯେତେବେଲେ ସୀତା ଭଗବାନକେ ଶୋଷ ଲାଗଲା, ସେତେବେଲେ ରାମ ଭଗବାନକେ କହିଥିଲେ। ରାମ ଭଗବାନ ଗୁଟେ ତୀର୍ ମାରିଥିଲେ, ସେନୁ କି ପାନି ବାହାରିଥିଲା, ସେଟା ପିଇଥିଲେ ସୀତା ଭଗବାନ, ତାଙ୍କର୍ ପିଆସ୍ ମେଟିଥିଲା। ସେ ଦିନୁ ଇ ଜାଗାଟା ନିରନ୍ତର ପାନି ବହୁଛେ, 12 ମାସ ପାନି ଆସୁଥିସି, ବହୁତ ପବିତ୍ର ଜାଗା ଏ। ଆଉ ସେନର୍ ପାନି ପିଇଲେ ପରେ ରୋଗ୍ ବ୍ୟାଧି କିଛି ନି ହେ, ବଢ଼ିଆ ଜାଗାଟେ ଏ। ଆଉ ଇନର୍ ପାନିଟା ଲୋକ୍ ଚାଷ୍ ବାସ୍ ବି ଲଗେଇକିରି ବହୁତ ଉପକୃତ ହେଇଛନ୍। ଭଲ୍ ଜାଗାଟେ, ଜରୁର୍ ବୁଲି ଆସ୍ବେ। ଜାଗାରେ ପିକନିକ୍ ଲାଗି ବି ବଢ଼ିଆ ଜାଗା ଏ, ବହୁତ ଲୋକ୍ ପିକନିକ୍ ବି କରୁଛନ୍। ପାଖେ ଫେର୍ ଅଛେ ଜାଗାଟା, ହେଥିର୍ଲାଗି ପିକନିକ୍ ଲାଗି ବି ଆଏବେ ହେଲେ ବି ବଢ଼ିଆ ଲାଗ୍ବା ଜାଗାରେ। ଦେଖୁନ୍, ଇନେ ଷ୍ଟାଚୁ ମାନେ ଭଗବାନ ମାନଙ୍କର ବନାଲା ହେଇଛେ, କେନ୍ତା କରିଥିଲେ ଜାଗା ମାନକେ ମୂର୍ତ୍ତି ମାନେ ସବୁ ବନାଲା ହେଇଛେ। ରାମ ଭଗବାନ ପାଦ ଅଛି, ଏଠାନେ ମାଡ଼ିଥିଲେ କହିକି ଗୁଟେ ବନାଲା ହେଇଛେ ଷ୍ଟାଚୁଟେ। ସବୁ କେତେ ବଢ଼ିଆ ଲାଗୁଛନ୍। ଆଦେ କୁଣ୍ଡ ଏ, ଇ ପାଣିଟା ହିଁ ଭଲ୍ ଏ। ଇଠାନେ ହିଁ ଭରିକି ସବୁ ବୁତରେ ନଉଛନ୍, ପବିତ୍ର ଜାଗାଟେ। ଉପରେ ଦେଖୁନ୍, ଶିବ ମନ୍ଦିର ଗୁଟେ ଅଛେ। ତ ଯଉଁ ଦେଖମା କେନ୍ତା ଶିବ ମନ୍ଦିର ଅଛେ ଯେ। ଏ ଦେଖୁନ୍, ଘଣ୍ଟି ଫଣ୍ଟି ଦେଇକି କେନ୍ତା ଉପରେ ଅଛେ ଜାଗାଟା, ଭଲ୍ ଲାଗୁଥିଲା ଚଘିକି ସେ ଜଙ୍ଗଲଟା ଦେଖବାର୍ ଲାଗି ବି। ଏ ପାନିରେ ଦେଖୁନ୍, ଇଟା ଡ୍ୟାମଟେ ବନି ଯାଇଛେ, ସବୁ ପାନି ଆସୁଛେ, ଜାଗାଟା ଭଲ୍ ଲାଗୁଛେ ଡ୍ୟାମଟା ବି। ତ ଜରୁର୍ ରାୟଗଡ଼ ପ୍ଲାନିଂ କରଲେ ଜାଗାକେ ଦେଖି ଆଇବେ, ପବିତ୍ର ଜାଗାଟା ବୁଲି ଆଇବେ, ବେଶୀ ଦୂର୍ ବି ତ ନିନ। ଆଉ ଭିଡିଓ ଭଲ୍ ଲାଗ୍ସି ବୋଇଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। Thank you.